ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ସବ୍ୟା ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ କୋଶଲ ନନୀ ସବ୍ୟା ରାନୀକେ। ଆଉ ଇଟା ସୋମବାର ଦିନର୍ ଭିଡିଓ ଏ, ଯେନ୍ଟା କି ଆମେ ରୁଦ୍ରାଭିଷେକ କଲୁ। ତ କେନ୍ତା ରେଡି କଲୁ ଆମେ, ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଦେଖୁନ୍, ଇଟା ଫୁଲ୍, ବହୁତ ସାରା ଫୁଲ୍ ଲାଗ୍ସି। ତ ଅରଖ ଫୁଲ୍, ଦୁଦ୍ରା ଫୁଲ୍ ଆଉ ତୁଲସୀ ଜଟା, ଇଟା ଦୁବ୍ ସବୁ ତୁଲା ହେଇଛେ। ଇଟା ସବୁ ଗନା ହେବା 108ଟା ଲେଖା ସମସ୍ତଙ୍କର୍ ଲାଗି। ତ ତୁଲସୀ ଜଟା ଖାଲି ଲାଗ୍ବା ଏଥି, ତାର୍ ପତ୍ରକେ ଖଣି ଦେମା। ଦେଖୁନ୍, ଇଟା ସବୁ ଦୁବ୍ କେନ୍ତା ଗନୁଛୁଁ ଯେ ଆମେ ସମସ୍ତଙ୍କର୍ ଲାଗି 108ଟା ଲେଖା। ତ ଆମେ ଗନିଥିଲୁ 1700 କି 1600 ହେନ୍ତା ଗନିଥିଲୁ। ଆଉ ଇଟା ଗେଣ୍ଡୁ ଫୁଲ୍ ଘିନି ଆନିଛୁଁ। ଦେଖ, ଇଟା 230 ଟଙ୍କାର ଗେଣ୍ଡୁ ଫୁଲ୍ ଏ। ବହୁତ କଷ୍ଟେ ମିଲିଛେ, ଆଉ ବାସି ଫୁଲ୍ ନାଇଁ କହେଲେ, ତ ସେଥିଲାଗି ଇଟା ଦୁଇ ଜଣକର୍ ନୁ ଆନିଛୁଁ ଘିନି କରି। ଆଉ ବେଲପତର, ଅରଖ ଫୁଲ୍, ଦୁଦ୍ରା ଫୁଲ୍ ସବୁ ଆନିକରି ଇଟା ରଖା ହେଇଛେ। ଆଉ ଇଟା ଆଠଟା ମାଲା କହିଛନ୍ ଗେଣ୍ଡୁ ଫୁଲ୍ର, ଆଉ ଅରଖ ଫୁଲ୍ର 108ଟା ଲେଖା ଫୁଲ୍ ଦେଇକିରି ଫେର୍ ତିନିଟା ମାଲା, ତିନିଟା କି ଚାରିଟା ମାଲା କରବାର୍ କେ କହିଥିଲେ। ତ ସବୁ କରିଛୁଁ ଆମେ। ତ ରୁଦ୍ରାଭିଷେକ ଆପଣମାନେ ଦେଖିଛନ୍ କେଁ କି କରିଛନ୍ କେଁ, କମେଣ୍ଟ କରିକି ବତାବେ। ମୋର୍ ଲାଇଫ୍ରେ ତ ଇଟା ଫାର୍ଷ୍ଟ ଥର କରୁଛନ୍ ଘରେ, ମାନେ କରୁଛୁଁ ଆମେ କହ। ତ ଇଟା ସବୁ ରେଡି କରୁଛୁଁ। ଦେଖୁନ୍, ପୂଜା ସାମାନ ସବୁ ଇଟା କଲସ୍ ଦୁଇଟା ଲେଖିଥିଲେ ପୂଜାରୀ, ଇଟା ପ୍ରସାଦ ମାନେ ବି ଅନା ହେଇଛେ ସବୁ। ତ କିଛିଟା ଆପଣମାନଙ୍କୁ ଟିକେ ଟିକେ ଦେଖଉଛେଁ, ସବୁ ତ ଦେଖେଇ ନାଇଁ ପାରେ। ତ ଇଟା ବେଲପତର 108ଟା ଲେଖା ଗନା ହେଇଛେ ସମସ୍ତଙ୍କର୍ ଲାଗି 108ଟା, ଚାଉଲ 108ଟା, ଦୁବ୍ 108ଟା, ଫୁଲ୍ 108ଟା, ତ ସବୁ ହେନ୍ତା ଗନା ହେଇଛେ। ଆଉ ଇଟା ରଖା ହେଇଛେ ଦେଖୁନ୍। ତ ବାସିଟା ନାଇଁ ଚଲେ, ତ ସେଥିଲାଗି ଆମେ ରବିବାର ଦିନ ଗନିକି ରଖିଛୁଁ। ମାନେ ସୋମବାର ଦିନେ କର୍ମି କହିଲେ ତ ନାଇଁ ହେ। ସକାଲୁ ଇଟା ପୂଜା 9 ବଜେନୁ ଷ୍ଟାର୍ଟ କରାହେଲା। ତ ଆପଣମାନଙ୍କୁ ସବୁ ମୁଇଁ ଦେଖଉଛେଁ, ଦେଖୁନ୍। ହେନେ ରନ୍ଧା ବଢ଼ା ମାନେ ଭୋଗ ବଣ୍ଟନ ସବୁ ହେବା। ତ ଇଟା ଦେଖୁନ୍, ସୋମବାର ଦିନର୍ ମାନେ ପୂଜାର ଭିଡିଓ। ତ ଇଟା ଆମେ ପ୍ରସାଦ ବାଣ୍ଟୁଛୁଁ, ମାନେ ବାଢ଼ୁଛୁଁ। 16 ଜାଗା କହେଲେ ପୂଜାରୀ, ତ ସବୁଟା ଟିକେ ଟିକେ ଦେଇକରି ଇଟା ବଢ଼ା ହେଇଛେ। ଇନେ ପୂଜା ଠାନେ ଲାଗ୍ବା। ଆଉ ସବୁ ଜିନିଷ୍ ପରାତ୍ରେ ଫେଲେଇକିରି ରଖିଦେଇଛୁଁ, ଯେନ୍ଟା କି ପୂଜାରେ ଲାଗ୍ବା ସେ ଜିନିଷ୍ ମାନଙ୍କୁ ଥାବେ ଥାବେ। ତ ଦେଖୁନ୍, ଫୁଲ୍ ବି ବହୁତ ଅଛେ, ସବୁ ଜିନିଷ୍ ଅଛେ। ବହୁତ ହି ଜିନିଷ୍ ଯୁଗାଡ଼ କରବାର୍ କେ ପଡ଼୍ସି ପୂଜା ଥି। ତ ପୂଜାରୀଟା ଷ୍ଟାର୍ଟ କଲେନ ପୂଜା, ମା ଆଉ ବାପା ବସିଛନ୍। ଜଷ୍ଟ ଆମେ ହୁମ୍ରେ ବସିଥିଲୁ, ଆଉ ଯେନ୍ ଅଭିଷେକ କରାହେଲା ସେଠାନେ ବସ୍ଲୁ ଆମେ। ତ ଇଟା ସୂର୍ଯ୍ୟ ପୂଜା କରୁଛନ୍ ବାହାରେ, ଦେଖୁନ୍। ତ ଇନେ ମୁଇଁ ହେଲେ ଥିଲି, ସୁଟିଂ ଟିକେ ଟିକେ କରୁଥିଲି, ଆଉ ସମସ୍ତେ ପୂଜାରେ ବିଜି, ତ କାହାକେ ମୋବାଇଲ ଦେଇ ନାଇଁ ହେଲାନ କରିବାର୍ ଲାଗି ମୁଡୁ ଶେଷ। ତ ଟିକେ ଟିକେ ଯେନ୍ଟା ବି ହେଲା ମୋର୍ ଦ୍ୱାରା ଆପଣମାନଙ୍କୁ ଦେଖଉଛେଁ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା। ଯଦି ଭଲ୍ ଲାଗ୍ବା, ଲାଇକ୍ କରିଦେବେ। ମୋର୍ ଚ୍ୟାନେଲ୍ରେ ଯଦି ନୂଆ ଥିବେ ବେଲେ ସବସ୍କ୍ରାଇବ୍ କରିଦେବେ, ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି। ତ ଦେଖୁନ୍, ଇଟା ହଲ୍ଦି ଅଏଲା ସବୁ ସାନିକିରି ରଖଲିନ। ମହାପ୍ରଭୁକେ ମାନେ ନନ୍ଦୀକେ ଗଧା ମାନେ ଅଭିଷେକ କର୍ମା। ଫାର୍ଷ୍ଟ ନନ୍ଦୀକେ କରାହେଲା ହଲ୍ଦି ଅଏଲା, ଆଉ ଗୁଟେ ଥିଲାନ କାଣା ଗୁଟେ ସୋର୍ ନି ହେବାର୍, ଭଭୂତ କି କାଣା ଗୁଟେ ହେନ୍ତା ଟାଇପ୍ର, ନନ୍ଦୀକେ ଗଧା ଗଧି ହେଲା। ଆଉ ଇଟା ଭିତରେ ସବୁ ଦେଖୁନ୍, ଗୁରସ୍ରେ ଇଟା ଅଭିଷେକ କରାହଉଛି। ତ ଇ ଜାଗାକେ ସୁଟିଂ କରି ନାଇଁ ହେଲାନ, କାଏଁ କି ସମସ୍ତେ ବିଜି ଥିଲେ। ଆଉ ଆମେ ଦୁହେଁ ଫିର୍ ବସିଥିଲୁ ପୂଜାରେ। ଆଉ ଇଟା କନଷ୍ଟାଣ୍ଟ ପୁରା 20 ମିନିଟ୍ ଯାକର୍ ଅଭିଷେକ କରାହେସି, ହେ ଯେନ୍ ତୁରି ଲେଖେ ପାଇପ୍ ଅଛେ ସେଟା ହେଥିକେ। ତ ନାଇଁ ହେଲା, ଇହାଦେ ହୁମ୍ ଇଟା ଷ୍ଟାର୍ଟ କଲେନ। ବହୁତ ହି ଭଲ୍ ଲାଗଲା, ପୁରା ବହୁତ ହି ଟାୟାର୍ଡ ଲାଗୁଥିଲା ସେଦିନ ଫିର୍। ଆଉ ମାନେ 8 ବଜେନୁ ତ ଆମେ ଯାଇଥିଲୁ, 7 ବଜେନୁ କହ, 9 ବଜେନୁ ଷ୍ଟାର୍ଟ ହେଲା ଯେ ପୁରା 5:30, 6 ବଜିଗଲା ପୂଜା ସରବାର୍ କେ। ତ ଇଟା ଦେଖୁନ୍, 5:30 ହେଇଯାଇଥିଲା ନ, ଇଟା ହୁମ୍ ଥି ବସିଥିଲୁ। ଆଉ ଟିକେ ଉଠିଗଲି, ମତେ ବହୁତ ହି ବସି ବସି ଗୋଡ଼ ହାତ ଚିଏଗଲା ବେଲେ ତ ଟିକେ ବାଗିର୍ କରିଦେଲି। ତ ଆଜ୍ଞା ବସିଛନ୍ ମୋର୍ ପାଖେ, ଥାଲି ବି ଥୁଆ ହେଇଛେ, ହୁମ୍ ଯେନ୍ ଦିଆ ହେସି ସେଥି ଜବ୍ ଧାନ୍ କାଣା କାଣା ଯେନ୍ ଥିସି ହୁମ୍ ର ସାମାନ୍। ତ ଇଟା ସରଲାନ ହୁମ୍, ଆଉ ସମସ୍ତେ ଇଟା ଦଉଛନ୍ ଘି। ଆଉ ଆପଣମାନଙ୍କୁ କେନ୍ତା ଲାଗଲେ ବତାବେ କମେଣ୍ଟ କରିକିରି। ଆଉ ଆପଣମାନେ ରୁଦ୍ରାଭିଷେକ ଦେଖିଥିବେ ବେଲେ ତ ମାନେ ଜାନି ପକାବେ। ଆଉ ଅଭିଷେକଟା ହିଁ ମେନ୍ ଏ, ଆଉ ବହୁତ ହି ବିଧି ବିଧାନ ଏ, ବହୁତ ହି ମହତ୍ଵ ଏ, ବହୁତ ହି ମନ ବାଞ୍ଛା ପୂରଣ ହେସି। ତ ମେନ୍ ପଏଣ୍ଟ ହେଲା ଅଭିଷେକ ଇଠାନ, ତ ସେଟା ଦେଖେଇ ନାଇଁ ପାରଲି ଆପଣମାନଙ୍କୁ, କାଣା କର୍ମା, ସରି। ତ ଇଟା ଦେଖୁନ୍, ଖାନା ପିନା ବେଲକେ ପୁରା 6:30 ହେଇଥିଲା ନ, ଆଉ ଇଟା ବହୁତ ହି ଲେଟ୍ ହେଇଥିଲା ନ, ଆଉ ଅନ୍ଧାର ହେଇଗଲା, ଲାଇନ୍ ପଲେଇଗଲା। ତ ଠିକ୍ 15, ମାନେ 5-10 ମିନିଟ୍ ଫେର୍ ପଲେଇ ଆଇଲା। ତ ଇଟା ଦେଖୁନ୍, ଆମେ ସବୁଆଡ଼େ ମନ୍ଦିର ସଫା ସୁତରା କରୁଛୁଁ। ତ ଯାହାକେ କହିଥିଲୁ ସଫା ସୁତରା କରିକିନା ଧୋଇବାର୍ ଲାଗି, ସେ ପଲେଇ ଯାଇଥିଲେ ନ, ଏତ୍କି ଲେଟ୍ ଯାକ ଥୋଡ଼ି ନ ରହେବେ। ତ ଆମେ ଇଟା ଖାନା ପିନା କଲୁ, ମାନେ ବାଲ୍ଟି ମାନକେ ରଖି ଦେଇଥିଲେ, ଆମେ ଖାନା ପିନା କଲୁ, ମନ୍ଦିର ଇଟା ସଫା ସୁତରା କରୁଛୁଁ, ଲାଇନ୍ ପଲେଇ ଯାଇଥିଲା। ତ କେନ୍ତା ଲାଗଲା ଆପଣମାନଙ୍କୁ ଆମର ଅଭିଷେକର ପୂଜା, କମେଣ୍ଟରେ ବତାବେ। ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ କରବାର୍ କେ ନାଇଁ ଭୁଲବେ। ମୋର୍ ଚ୍ୟାନେଲ୍ରେ ନୂଆ ଥିବେ ବେଲେ ସବସ୍କ୍ରାଇବ୍ କରିଦେବେ, ଏନ୍ତା ନୂଆ ପୁରୁଣା ଭିଡ଼ିଓ ଦେଖବାର୍ ଲାଗି। ତ ଆପଣମାନେ ଫେର୍ ମହାପ୍ରଭୁନୁ ଆଶୀର୍ବାଦ ନେଇଯାଉନ୍। ଆମେ ସମସ୍ତେ ନେଇ ସାରିଲୁଣ। ରଖୁଛେଁ, ଜୁହାର। ଫେର୍ ନେକ୍ସଟ ଭିଡ଼ିଓରେ ଭେଟ୍ ହେମା। ଜୟ ମା ସମଲେଇ, ଜୟ କୋଶଲ। ଭଲ୍ କରିଥିବେ, ସେଫ୍ ଥିବେ, ଘରେ ରହେବେ। ଆଉ କେନ୍ତା ଲାଗଲା ମୋର୍ ଭିଡ଼ିଓ, କମେଣ୍ଟ କରିକିରି ନିଶ୍ଚୟ ବତାବେ।